Hello friends, good morning. କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ବହୁତ ବହୁତ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ। ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା ଆଉ କଣ୍ଟିନ୍ୟୁ କର୍ମା। ଭିଡ଼ିଓ ଲାଷ୍ଟ ତକ୍ ଦେଖିବେ ବୋଲି ମୋର୍ ଆଶା। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଲାଇକ୍‌ଟେ କରବେ। ଲାଇକ୍ ନାଇଁ କରିକି ନାଇଁ ଯିବେ। ଆଉ ଚ୍ୟାନେଲ୍‌କେ ଯେନ୍‌ମାନେ ବି ସବସ୍କ୍ରାଇବ୍ ନାଇଁ କରନ୍, ନୂଆ ଅଛନ୍, ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବ୍‌ଟେ କରିଦଉନ୍। ଆଉ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଆଉ ଆଜି ବନାମି ମୁଇଁ ଚାଉମିନ୍। ଚାଉମିନ୍ କେନ୍ତି ବନାସି କାଣା ଯେ ଆପଣମାନଙ୍କୁ ମୁଇଁ ବତଉଛେଁ। ଆଉ ଇଟା ସକାଲୁ ମୋର୍ ପୂଜା ବିଧି ସବ୍ ସରି ସାରିକରି, ସକାଲର୍ କାମ୍ ବୋଲୁନ୍ ତ ସବୁ ସାରିଲାନ, ସରି ସାରିଲିନ। ତାପରେ ଟିଫିନ୍ ବନାବାର୍ ଲାଗି ଇଟା ମୁଇଁ ରନ୍ଧା ଘରକେ ପଲେଇ ଆଇଛେଁ ଆର୍ ବସିକରି ଆପଣଙ୍କର୍ କଥା ଲାଗୁଛେଁ। ତ ଇଟା ଦେଖୁନ୍ ଚାଉମିନ୍, ଇଟା ଅନେଇ କରିଥିନି ବାବୁକେ। ତ ଗୁଟେ ଡେଚକିରେ ମୁଇଁ ପାନି ଗରମ୍ କରିଦେନି, ଆଉ ଗରମ୍ ହେଇସାରିଲା ପରେ ସେଟାକେ ଛାଡ଼ିଦେଲି, ଆଉ ଟିକେ ସିଝବାର୍‌କେ ଛାଡ଼ି ଦେଇଛେଁ। ଆଉ ଦେଖୁନ୍, ଇଟା ରେଡ଼ି ହେଇଗଲା ସିଝବାର୍। ସିଝବାର୍ ମାନେ ମଝି ଟିକେ ଟିକେ ମଞ୍ଜ ଥାଇକରି ଛାନିଦେଲେ ବଢ଼ିଆ ହେସି। ଆଉ ଇଟା ଗୁଟେ ଜାଗାକେ ମୁଇଁ ଛାନିଦେମି, ଆର୍ ଛାନି ସାରିଲା ପରେ ସେଥିରେ ଥଣ୍ଡା ପାନି ଟିକେ, ଆଉ ଇଟା ସିଝାଲା ବେଲେ ଏଥିରେ କିନି ମୁଇଁ ତେଲ୍ ଟିକେ 1 ଚାମଚ ଦେଇକରି ସିଝେଇଥିନି, କାଁ କରି ବୋଇଲେ ପୁରା ଛଡ଼େଇ ଛଡ଼େଇ ହେଇଯାଏସି। ଆଉ ଇଟା ଛାନି ସାରିଲା ପରେ ଥଣ୍ଡା ପାନି ଟିକେ ଦେଇକରି ଫେର୍ 1 ଚାମଚ ତେଲ୍ ଦେଇଦେସି। ତ ଚାଲୁନ୍, ଇଟା ମୁଇଁ ବସେଇଦେନି ଆଉ ତେଲ୍ ପକେଇଦେନି। ଆଉ ଏଥିରେ କଞ୍ଚା ମିର୍ଚା, ଲେସୁନ୍, ଅଦାକେ ଛେଚିକରି ମୁଇଁ ପକେଇ ଦେଇଛେଁ। ଦେଖୁନ୍, ମୋର୍ ଲେସୁନ୍, ଅଦା ଆରୁ କଞ୍ଚା ମିର୍ଚାକେ ପକେଇଦେନି ଟିକେ ଲାଲ୍ ହେବାର୍ ତକ୍। ତାପରେ ମୁଇଁ ଛାଡ଼ି ଦଉଛେଁ ହେତିକେ। ତାପରେ ଏଥିରେ ଟିକେ ଲାଲ୍ ହେଇ ସାରିଲା ପରେ ପିଆଜ୍ ଦେଇଦେମି। ଆଉ ପିଆଜ୍‌କେ ଦେଖୁନ୍ ଦେଇ ଦେଇଛେଁ। ଚୁନ୍ ଚୁନି କରି କାଟ୍‌ଲେ ବି ହେସି, ବାକି ଏଥିରେ ଚାଉମିନ୍‌ରେ କିନି ଲମ୍ବା ଲମ୍ବା କରି କାଟ୍‌ଲେ ପିଆଜ୍ କିନି ବଢ଼ିଆ ହେସି, ସେଥିରେ ମିକ୍ସ ହେଇଯାଏସି। ତ ଇଟା ଦେଖୁନ୍ ଲାଲ୍ ହେବାକେ ଛାଡ଼ି ଦେଇଛେଁ। ଆଉ ପିଆଜ୍ ଲାଲ୍ ହେଇ ସାରିଲା ପରେ ଦେଖୁନ୍ ପୁରା ଲାଲ୍ ହେବାକେ ମୁଇଁ ଛାଡ଼ି ଦେଇଛେଁ। ଆଉ ଏଥିରେ ମୁଇଁ ବନ୍ଧାକୋବି, ପତରକୋବି ପୁରା ପତଲା ପତଲାରେ କାଟି ଦେଇଛେଁ, ଗାଜର ଗୁଟେ କାଟି ଦେଇଛେଁ, ଆଉ କ୍ୟାପ୍ସିକମ୍ ବି କାଟି ଦେଇଛେଁ। ତ ଇଟାକେ ଟିକେ ଦେଖୁନ୍ ଭାଜି ଭାଜି ଦଉଛେଁ ଲୋ ଫ୍ଲେମ୍ କରି କରି। ତାପରେ କ୍ୟାପ୍ସିକମ୍ ବି ହେନ୍ତା ପତଲା ପତଲା କରି ଦେଇ ଦେଇଛେଁ। ଆଉ ଏଥିରେ ଭାଜି ଦେଇଛେଁ। ଇଟା ତ ତେଲ୍‌ରେ ପୁରା ପତଲା କରିଦେଇଛେଁ, ତେଲ୍‌ରେ ପକେଇ ଦଉନ୍ ସାର୍ ପୁରା ଇଟା ହେଇଯିବା। ତାପରେ ସ୍ୱାଦ ଅନୁସାରେ ନୁନ୍ ଟିକେ ଦେଇ ଦେଇଛେଁ। ନୁନ୍ ଟିକେ ନାଇଁ ଦେଲେ କିନି ଭିତର୍ ପୁରା ଉନ୍ସା ଉନ୍ସା ଲାଗ୍‌ସି। ତ ଇଟାକେ ଲୋ ଫ୍ଲେମ୍‌ରେ ଟିକେ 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 ମୁଇଁ କରିଦଉଛେଁ ଆରାମସେ। ତାପରେ ଏଥିରେ ରେଡ଼୍ ଚିଲି ସସ୍ ଦେମି, ତାପରେ ସୋୟା ସସ୍, ଟମାଟୋ ସସ୍ ସବୁଟା ଦେଇ ଦଉଛେଁ ଟିକେ ଟିକେ। ଏଟା ସୋୟା ସସ୍ ଦେଖୁନ୍ ଦେଇ ଦଉଛେଁ। ଆଉ ଭିନେଗାର ଥିଲେ ଦେବେ, ନାଇଁ ଥିଲେ ନାଇଁ ଦେବେ। ଭିନେଗାର ଦେଇଦେଲେ ଏଇଟା ଟିକେ କଡ଼ା ହେଇଯିବା। ଆଉ ମୁଇଁ ସବୁ ସସ୍‌କେ ଦେଇ ଦେଇକିରି ଭଲ୍ କରି ଗୁଲେଇ ଦଉଛେଁ। Soya sauce, tomato sauce, chilli sauce ସବୁବେଲେ ମୋର୍ ପାଖେ ଥିସି, ମୁଇଁ ରଖିଥିସି ନ। ତାପରେ ସେଟାକେ ଦେଖୁନ୍ ଝାରି ହେଇଯାଉଛି, ତେଲ୍ ଟିକେ ଦେଲେ କିନି ପୁରା ଝାରି ହେଇଯାଏସି। ତ ଏଥିରେ ମୁଇଁ ମିକ୍ସ କରିଦଉଛେଁ। ଆଉ ମିକ୍ସ କଲା ବେଲେ ନାଇଁ, କଣ୍ଟା ଚାମଚ ଦୁଇଟାରେ କଲେ କିନି ସବୁଆଡ଼େ ଭଲସେ ମିକ୍ସ ହେସି। ଆଉ ନୁନ୍ ଯଦି ନାଇଁ ଲାଗିଥିବା ବୋଇଲେ ଫିର୍ ଏଥିରେ ଟିକେ ଦେଇକିରି ଇଟା କରିଦେଲେ ଭଲ୍ ହେସି। ମୁଇଁ ବିଲକୁଲ୍ ବି ନାଇଁ ଭାଙ୍ଗେ ଇଟା ସିଝାଲା ବେଲେ। ତ ଏଥିରେ ଫେର୍ ଟିକେ ବି ନୁନ୍ ଦେଇ ଦେଉଛେଁ, ସେଥିରେ କମ୍ କରି ଦେଇଥିନି। ଆଉ ଏଥିରେ ଟିକେ ଦେଇ ଦେଇକିରି କଣ୍ଟା ଚାମଚରେ ଭଲ୍ କରି ପୁରା ମିକ୍ସ କରିଦଉଛେଁ। ଆଉ ଲାଷ୍ଟରେ ଯେନ୍ ଦେଲି କିନି ହେଟା ଗୋଲମରିଚ ଗୁଣ୍ଡ ଟିକେ ଦେଲେ ତାର୍ ଫ୍ଲେଭର୍ ବଢ଼ିଆ ଆଏସି। ତ ଗୋଲମରିଚ ଗୁଣ୍ଡ ଟିକେ ବି ହେଟା ଦେଇଦେଲି ପଛେ ଟିକେ, ଆଉ ଭଲ୍ କରି ଏନ୍ତିକରି ମୁଇଁ ଘାଟି ଦଉଛେଁ। ତ ଲାଷ୍ଟକେ ଏଥିରୁ କାଣା ଦେବେ କିନି, ଉଇଲ୍ ପତର୍ ଯେନ୍ ମିଲ୍ସି ନାଇଁ କେଁ ଢେଡ଼ା ଢେଡ଼ା ବାଗିର୍, ସେଟା ଟିକେ ଦେଇଦେଲେ ବଢ଼ିଆ ହେସି। କଲର୍ ଭଲ୍ ହେସି, କଲର୍ ଦେଖୁନ୍। ଆଉ ଏଥିରେ ଇମ୍ପୋର୍ଟାଣ୍ଟ ହଉଛେ କିନି, ଚାଉମିନ୍ ଇଟା ସେଟା ଦେଇଦେଲି ମୁଇଁ ଚାଉମିନ୍‌ର ମସଲା। ଏଥିରେ ଇମ୍ପୋର୍ଟାଣ୍ଟ ହଉଛେ ଚାଉମିନ୍ ମସଲା। ଚାଉମିନ୍ ମସଲା ଦେଲେ ପୁରା ମଗ୍ ମଗ୍ କରୁଥିବା। ତ ରେଡ଼ି ହେଇଗଲା ମୋର୍ ଚାଉମିନ୍। ଆଉ କେନ୍ତା ଲାଗ୍‌ବା ଯେ ମତେ କମେଣ୍ଟରେ କହେବେ। ଆଉ ଆପଣମାନେ କହେବେ ଯେ କେନ୍ ପ୍ରକାର ବ୍ଲଗ୍ ଡାଲଲେ ଭଲ୍ ହେବା, କେନ୍ତାଟା କାଣା ସବୁ ବତାବେ ଆଉ କହେବେ। ତ ମୁଇଁ ଚାଉମିନ୍ ରେଡ଼ି ହେଇଗଲା। ଆଉ ଏଟା ସକାଲ ଟାଇମ୍ କିନି, ସକାଲୁ ଚାହୁଁଛେ ଛୁଆମାନଙ୍କୁ ସବକୁ ଦେବାର୍ ଲାଗି ମୁଇଁ ଏଟା ଥଣ୍ଡା କରିଦେଇଛେ। ଆଉ ଛୁଆକୁ ବି ମୁଇଁ ବାଢ଼ି ଦେମି। ଦେଖୁନ୍ କେନ୍ତା କଲର୍ ବି ବଢ଼ିଆ ହେଇଛେ, ଦେଖବାର୍ ଲାଗି ବି ଯେତେ ସୁନ୍ଦର୍, ଖାଇବାର୍ ଲାଗି ବି ହେତେ ଟେଷ୍ଟ। ମତେ ତ ବଢ଼ିଆ ଲାଗ୍ସି, ଆପଣମାନଙ୍କୁ କାହାକେ ଭଲ୍ ଲାଗ୍ସି ଯେ କହେବେ ମତେ। ମତେ ପୁରା ବଢ଼ିଆ ଲାଗ୍ସି। ତ ସବକୁ ମୁଇଁ ଖାନା ଉନା ବି ଦେଇଦେଲି। ତ ଆଜିର ବ୍ଲଗ୍‌ଟା ମୁଇଁ ଏତ୍କି କରିଛେଁ। ତ ଏଇଟା ଦେଖୁନ୍, ସବୁ ଖାନା ଉନା କରି ସାରିଲିନ, ଖୁରିକିନା ସବ୍ ପଡ଼ିଛେ। ପାନି ବି ବୋରିଂ ପାନି ଆଇଲାନ, ମାଜ୍ମି ଯାଉଛେଁ। ଆଉ ଗୁଟେ ନେକ୍ସଟ ଭିଡ଼ିଓ ଆଇବାର୍ ତକ୍ ମୁଇଁ ରହିଲି, ବାଏ।